ତ ଭାଇମାନେ, ଏଇଟା ହଉଛେ ମାର୍କେଟ ଛକ ଆମର ପୁରୀର। ଏଇଟା ଆମର ପଛଆଡ଼େ ଯେନ୍ ଦେଖୁଛନ୍, ଟୋଟାଲି ବଡ଼ ଦାଣ୍ଡ ଏ। ଆଉ ମୋର ଦୂରେ ଆପଣମାନେ ଶ୍ରୀମନ୍ଦିର ଦେଖିପାରୁଥିବେ, ଜଗନ୍ନାଥ ମନ୍ଦିର। ତ ଏଇ ରାସ୍ତାଟା ଯେନ୍ ଆପଣମାନେ ଦେଖୁଛନ୍, ଏଇଟା ହଉଛେ ନରେନ୍ଦ୍ର ପୋଖରୀ ରାସ୍ତା, ଯେନ୍ଟା କି ସିଧାରେ ଅଛେ ନରେନ୍ଦ୍ର ପୋଖରୀ। ମୁଇଁ ଆପଣଙ୍କୁ କିଛି ସମୟ ପରେ ସେଟା ଦେଖେଇଦେମି। ଆଉ ମୁଇଁ ଯେନ୍ ଏବେ ଜାଗାରେ ରହୁଛେ, ସାମ୍ନାରେ ଦେଖୁନ୍ ଚନ୍ଦନ ଲଜ୍ ଅଛେ, ଥ୍ରୀ ଷ୍ଟେୟାରର ବିଲ୍ଡିଂ ଏ। ତ ଇ ଜାଗାରେ ଆପଣମାନେ ଚାହିଁଲେ ରହିପାରବେ, ନାହେଲେ ବି ଏନ୍ତେ ବି ବହୁତଟେ ଲଜ୍ ଅଛେ ଏଇ ରାସ୍ତାରେ। ଆପଣଙ୍କୁ ଅଫ୍ ସିଜନରେ ଯଦି ଆସବେ, ତାହେଲେ 600, 700ରେ ବି ରୁମ୍ ମିଲବା। ଆଉ ବାକି ଏନ୍ତା ଛୁଟି ଦିନମାନକୁ ଯଦି ଆସବେ, ରଥଯାତ୍ରା ଟାଇମରେ ହେଲା କି ଏବେ ଏନ୍ତା ଇୟର ଏଣ୍ଡ ଚାଲିଛେ, ଏକ୍ସମାସ୍ ଛୁଟିରେ, ଆପଣଙ୍କୁ କାଫି ଟିକେ ମହଙ୍ଗା ପଡ଼ବା। ମତେ 1000 ରୁପିଜ୍ ପଡ଼ିଛେ, ତ ଆପଣମାନେ ସେ ହିସାବରେ ଚେକ୍ କରିପାରବେ। ଚାଲୁନ୍ ଥରେ ରୁମ୍ ଆମେ ଦେଖିଦେମା। ରୁମ୍ ଗୁଡ଼ାକ ଯଦି ଦେଖବେ, ତାହେଲେ ଏନ୍ତେ କିଛି ଅଛେ, ଡବଲ ଅକ୍ୟୁପେନ୍ସିର ଏନ୍ତେ ଆଉ ସିଙ୍ଗଲ ଅକ୍ୟୁପେନ୍ସିର ଏନ୍ତେ ଅଛେ। ଆଉ ଫୋନ୍ ନମ୍ବର ମୁଇଁ ତଳେ ଦେଇ ଦେଇଛେଁ ଲଜ୍ର। ଜଷ୍ଟ ଲଜ୍ରୁ ବାହାରି ସାରିଲା ପରେ ରାଇଟ୍ ସାଇଡ୍ ଆମର ନରେନ୍ଦ୍ର ପୋଖରୀ ଅଛେ। ବସ୍ 2 ମିନିଟ୍ର ରାସ୍ତା ଚାଲିକିରି ସାମ୍ନାରେ ହିଁ ଅଛେ। ଦେଖ, ମୁଇଁ ପହଞ୍ଚି ଯାଇଛେ। ଆଉ ସାମ୍ନାର ଭ୍ୟୁଟା ଆପଣଙ୍କୁ କିଛି ଏନ୍ତେ ଦେଖାଯିବା। ଏବେ ନ୍ୟୁଲି କନଷ୍ଟ୍ରକ୍ଟ କାମ ମାନେ ହେଇଛେ, ପଥରରେ କାମ ମାନେ ଯେନ୍ଟା ହେଇଛେ, କାଫି ସୁନ୍ଦର ବଢ଼ିଆ ହିସାବେ କରାହେଇଛେ। ଆଉ ଇନୁ ଆପଣମାନେ ଯେନ୍ତେ ହି ଗେଟ୍ ଭିତରକେ ଢୁକବେ, ଆଉ ଇନୁ ଏନ୍ତା ପୂଜା ସାମଗ୍ରୀ ବଗେରା ମିଳୁଛେ, ଶଙ୍ଖ ଗୁଡ଼ାକ ମିଳୁଛେ, ବହୁତ ଜିନିଷ ଇନୁ ମିଳୁଛେ। ଆଉ ଇନୁ ଆପଣ କିଣିକିରି ବି ପୂଜା ପାଠ ଇନୁ କରିପାରବେ, ଯେନ୍ତେ କି ମୁଇଁ ଆଗକେ ଆପଣଙ୍କୁ ଦେଖାମି ଭିଡ଼ିଓରେ। ଛୁଆମାନଙ୍କର ଇନୁ ବାଳ ପକାଯାଏସି, ଯେମାନେ ମନୋକାମନା କରିଥିସନ୍ ପୁରୀରେ ବାଳ ପକାବାର୍ ଲାଗି, ଆପଣମାନେ ଇନୁ କଟିଂ କରିପାରବେ। ଆଉ ଇ ଜାଗାରେ ଆପଣମାନେ ଗାଧୁଆ ପାଧୁଆର ବି ବ୍ୟବସ୍ଥା ଅଛେ, ପାଉଚ କରାହେଇଛେ, ଗାଧି ବି ପାରବେ। ଆଉ ଫ୍ରେଶ ହେଇ ସାରିଲା ପରେ ଭଗବାନ ଜଗନ୍ନାଥଙ୍କର ଦର୍ଶନ କରବେ। ଆଉ ସମୁଦ୍ର ଆଡ଼େ ବି ଯାଇକିରି ବାଳ ପକେଇ ପାରସନ୍। ବାକି ମ୍ୟାକ୍ସିମମ୍ ଲୋକ ଯେତେ ବି ମାନସିକ କରିଥିସନ୍, ଆସିକି ନରେନ୍ଦ୍ର ପୋଖରୀରେ ହିଁ ବାଳ ପକାସନ୍। ନରେନ୍ଦ୍ର ପୋଖରୀ ସାଇଡ୍ରେ ଆପଣଙ୍କ ମାନସିକ ଅନୁସାରେ ବାଳ ବି ପକାଯାଏସି ବୋଲିକି ଇନୁ ସାଇନବୋର୍ଡ ଲଗା ବି ହେଇଛେ। ଆଉ ବହୁତ ଛୁଆମାନେ ଯେନ୍ ଫାର୍ଷ୍ଟ ଟାଇମ୍ ବାଳ ପକାସନ୍, ଇନୁ ବି ପକାଯାଏସି। ତ ଆପଣମାନଙ୍କର ଯଦି କେନ୍ସି ମାନସିକ ଥିବେ, ଇନକେ ଆସିକି ଆପଣମାନେ ବାଳ ପକେଇ ପାରବେ। ଆମେ ଯାଉଁ ବଡ଼ ଦାଣ୍ଡକେ ଟିକେ, ବଡ଼ ଦାଣ୍ଡରେ ଆମେ ଦେଖମା କାଣା ତାର ସିଚୁଏସନ୍ ଅଛେ। ହାଲାକି ଆଜି ବାଦଲ ପାଗ ତ ବହୁତ ହେଇଛେ, ବର୍ଷା ହେବା କି କାଣା କହି ନାଇଁ ହୁଏ। ଆଉ ଭଗବାନଙ୍କର ମନ୍ଦିର ତ ଦର୍ଶନ କର୍ମା, ଆମର ଜଗନ୍ନାଥ ମନ୍ଦିରଟା। ତାର ସାଙ୍ଗେ ସାଙ୍ଗେ କାଣା କାଣା ସୁବିଧା ଏବେ ନ୍ୟୁଲି କରାହେଇଛେ, ସେଗୁଡ଼ାକ ବି ଆମେ ଦେଖମା।